ଟ୍ରେନ୍‌ର ଝାଲମୁଢ଼ି ସୋର୍ ପଡ଼ିଗଲା। ଚାଲୁନ୍ ବନାମା ଝାଲମୁଢ଼ି ଆଉ ଖାଏମା। ଏଇ ବର୍ଷା ପାଗରେ ଯେନ୍ ବର୍ଷା ହଉଛେ ନିକେଁ, ଇ ଝଡ଼ିଆ ଥି ଝାଲମୁଢ଼ି ଟିକେ ଖାଇଲେ ଭଲ୍ ଲାଗ୍‌ବା। ଏନ୍ତା ଟାଇମ୍‌କେ ନିକେଁ ଚଟପଟା ଖାନା, ପକୁଡ଼ି ହେଲା, ବରା, ଚାଉଲ୍ ବରା ହେଲା, ଆଲୁଚପ୍, ସିଙ୍ଗଡ଼ା, ଏନ୍ତା ଜିନିଷ୍ ମୁଢ଼ି ସାଙ୍ଗେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍‌ସି। ଆଉ ଏନ୍ତା ମୁଢ଼ି ପାଗ କରିକି ଯଦି ଖାଇବେ ତ ଆହୁରି ବଢ଼ିଆ ଲାଗ୍‌ସି। ମତେ ତ ବହୁତ ଭଲ୍ ଲାଗ୍‌ସି, ଆପଣମାନଙ୍କୁ କେନ୍ତା ଲାଗ୍‌ସି ଯେ? ବଏଲେ ଝାଲମୁଢ଼ି ବନେଇଛେଁ। ଏଇଟା ମୁଢ଼ିରେ ଦେଇ ଦେଇଛେଁ ମିକ୍ସଚର୍, ଉଇଲ୍, ଆଲୁକେ ସିଝେଇକିରି କାଟି ଦେଇଛେଁ, ଧନିଆ ପତର୍, ମିର୍ଚା ଗୁଣ୍ଡ, ଜିରା ଗୁଣ୍ଡ ଆଉ ଲେମ୍ବୁ ଟିକେ ଚିପି ଦେଇଛେଁ, ସୁରସୋ ତେଲ୍ ଟିକେ ଏନ୍ତା କରିକି ଦେଇକିରି ବନେଇଛେଁ ମୁଇଁ। ମୁଢ଼ି ପାଗ କରିଛେଁ ଆଉ ଖାଉଛେଁ। କେତେବେଲେ ନିକେଁ ଯେତେବେଲେ ମାନେ ବର୍ଷା ହେଇଯାଉଛେ, ଲାଗେ ଲାଗେ ବର୍ଷା ହେଇଯାଉଛେ, ଥଣ୍ଡା ଲାଗିଯାଉଛେ ବଏଲେ, ଏଟା ଥଣ୍ଡା ଲାଗୁଛେ ବଏଲେ ଶାଲ୍‌ଟେ ଘୁଡ଼େଇ ହେଇ ପକେଇଛେଁ। ଆଉ କେତେବେଲେ ଯେ ଦିନେ ବର୍ଷା ଛାଡ଼ିଦେବା ବଏଲେ ନିକେଁ ବହୁତ ଗରମ ବି ଲାଗିଯାଉଛେ। ବହୁତ ଟେଷ୍ଟି ଥିଲା। ଆପଣମାନେ ବି ଘରେ ଏନ୍ତା କରିକି ଖାଏସନ୍ କି ନାଇଁ, ଜଣାବେ କମେଣ୍ଟରେ। ଆସିଗଲା। ନିନି ଆସିଗଲା। ରକିର୍ ଖୁସି କାଣା ଦେଖିବେ, ହଲେଇ ହଲେଇ ଏଇଟା ଯାଉଛେ। ବସିଗଲାନ ଚେୟାରରେ। ସେ ବି ଚୁମା ଦଉଛି। ହ୍ୟାଣ୍ଡସେକ୍ କରୁଛେ ଏଇଟା। ଆଉ ସେ ନିନି ନାଇଁ ଥିବା ହେଲେ ବି ଦିଦିକେ ଖୋଜୁଛୁ କେଁ ରକି ବଏଲେ ହ୍ୟାଣ୍ଡସେକ୍ କରୁଥିସି। ହଁ, ଖୋଜୁଛେଁ ବୋଲୁଥିସି ତାମାନେ। ତାର୍ ଲାଗି ବୋଲିକି ତାର୍ ଫେଭରାଇଟ୍ ହଉଛେ ଅଟାର ପାଉଁରୁଟି। ଅଟା କାଣା, ମଇଦାର ବି ଯେ ଆମେ ହେଲ୍ଦି ବୋଲିକିରି ଅଟାର ଦେସୁଁ। ଆମେ ନିଜେ ବି ଅଟାର ପାଉଁରୁଟି କରସୁଁ, ମାନେ ଖାଏସୁଁ, ବେଶୀ ଖାଇବାର୍‌କେ ପସନ୍ଦ କରସୁଁ। ଆଉ ତାର୍ ଲାଗି ଅଟାର ପାଉଁରୁଟି ଯେନ୍ତେ ଆନି ଦେଇଥିସି ନିନି। ସେ ବିଚରା ଗୁଟେ ଆଶାଟେ ରଖିଥିସି। ଛୁଆ ବାଗିର୍ ପୁରା, ମାନେ ଏନ୍ତା ହେଇଯାଏସନ୍ ଘରର୍ ମେମ୍ବର୍ ଇମାନେ ଯେ ପୁରା ଛୁଆ ବାଗିର୍। ଇଏ ବି ତ ଯେନ୍ନୁ ଆସ୍‌ବେ ନିକେଁ, କାଣା ଆନି ଦେଇଛନ୍ ବୋଲିକି ଆଘ ତାର୍ ନିକେ ଜାଣା ମତେ ଧରେଇଦେବେ ବୋଲେ ଶୁଙ୍ଘୁଥିବା ସେଟାକେ। ପାଉଁରୁଟି ଦେଖୁନ୍, ଖାଇବାକେ ଦେଇ ଦଉଛେ। ଏକନୁ ମତେ ଦେ ରେ, ମତେ ଗୁଟେ ଦେ, ନେସି, ନେସି ରେ। ଦେ, ଖାଇସି, ମୁଇଁ ଖାଇସି। ଧର୍। ତାପରେ ଏଟା ସନ୍ଧ୍ୟା ଟାଇମ୍‌ରେ କିନି ଆମର୍ ପାଖର୍ ଘରେ ଭଲ୍ ଭେରାଇଟିର ଗୁଟେ କଦେଲ୍ ଗଛ୍ ଅଛେ, ବଡ଼୍ ବଡ଼୍ କଦେଲ୍ ହେସି, ମୋଟା ମୋଟା ବଡ଼୍ ବଡ଼୍ ଦେଶୀ କଦେଲ୍। ବଏଲେ ମୁଇଁ ତାହାକୁ କହିଥିଲି, ଆଗରୁ ବି ଗୁଟେ ଗଛ ଆନିଥିଲୁ ଯେ ସେଟା ନାଇଁ ହେଲା। ବଏଲେ ଆମର୍ ଘରେ ଯେନ୍ ଭେରାଇଟିର ଅଛେ ନାଇଁ, ପାଚଲା କଦେଲ୍ ବି ଆଉ କଞ୍ଚା କଦେଲ୍ ବି ଦୁଇଟା ଖାଇ ହେସି। ମାନେ ବଜାରରେ ଯେନ୍ ପାଚଲା କଦେଲ୍ ମିଲସି, ହେଇ ଭେରାଇଟି ଆଏ, କିନ୍ତୁ କଞ୍ଚାଟା ବି ଭଜା ଭୁଜି କରବେ, ସନ୍ତୁଳା ତରକାରୀ କରବେ, ଜାଣା କରବେ, ବଢ଼ିଆ ଲାଗ୍‌ସି। ଆଉ ଏଟା ଲେମନ୍ ଗ୍ରାସ୍ ଗଛ୍ ଦେଖୁନ୍, ସେ ପାଖର୍ ଘରୁ ସେ ବଡ଼୍ ଭେରାଇଟିର, ମାନେ ବଡ଼୍ କଦେଲ୍ ଯେନ୍, ସେଥିର୍ ଗଛ୍‌ଟେ ଆନିକି ତ ଜଗେଇଥିଲୁ, ମରିଗଲା। ଫେର୍ ଗୁଟେ ଏଟା ଆନିକିରି ଦଶରଥକେ ଜଗେଇ ଦେବାର୍ ଲାଗି କହିଲି, ଦଶରଥ ହେଟା ଜଗଉଛନ୍। ତାର୍ ବାହାରେ ଲେମନ୍ ଗ୍ରାସ୍ ଗଛ୍ କିନି ଆମର୍ ଘରୁ ନେଇଥିଲେ ସେମାନେ, ବହୁତଟେ ହେଇଥିଲା ଆମର୍ ଘରେ, କିନ୍ତୁ ଆମର୍‌ଟା ମରିଗଲା, ତାନ୍‌ଟା ଇହାଦେ ବଢ଼ିଆ ହେଇଛେ ବୋଲେ ତାନୁ ଫେର୍ ଯୁଡ଼େ ଆନି ଆଇଲି। ମାନେ ଏନ୍ତା ଔଷଧୀୟ ଗୁଣ ଥିବା ମାନେ ଗଛ୍ ମାନେ ନେଇକେ ମତେ ଘରେ ଥିଲେ ଯାଇ ଭଲ୍ ଲାଗ୍‌ସି। ଆଉ ଏଇଟା ବାରିରେ କାଣା କାଣା ବାହାରଲା ଯେ ଦେଖୁନ୍, ତୁଲି ଆନିଛେଁ ଆର ଦିନ ସକାଳୁ। ଏଇଟା କୁଲେର୍ ଶାଗ୍, କୁଲେର୍ ଶାଗ୍ ଟିକେ କମ୍ ହେବା ଲେଖେ ଲାଗ୍‌ଲା, ସଜନା ଶାଗ୍ କଅଁଳି କଅଁଳିଟା ଦୁଇ ଡାଲ୍ ବାଗିର୍ ଆନିଛେଁ। ଦେଖୁନ୍ କେତେ କୁଲେର୍ ଶାଗ୍, କେଡ଼େ ସୁନ୍ଦର୍ ହେଇଛେ। ତାପରେ ଏଇଟା ମୁସମ୍ଭି ଫଲିଛେ, 32-35ଟା ଫଲିଥିଲା। କର୍ଲା ତିନିଟା ବି, ଡାଲିମ୍ ଗଛକେ ଗୁଟେ କର୍ଲା ଲହ ଯାଇଛେ, ଯୁଡ଼େ ତିନିଟା ଲେଖା ମଝି ମଝି ବାହାରୁଛେ। ଆଉ ମାୟାଟେ ଆଉ ବଡ଼ହଲ୍ ଗୁଟେ। ଏନ୍ତା କରିକିରି ବାରିଆଡ଼ୁ ବାହାରଲା। ଯାହା ଟିକେ ଟିକେ ବାହାରୁଛେ, ବଡ଼ ବଡ଼ ଗଛ୍ ହେଇଗଲାନ, ଛାଇ ହେଇଗଲାନ ବୋଲେ ଛୋଟ୍ ଗଛ୍ ହେଇ ନାଇଁ ପାରବାର୍ ବେଶୀ।